Hey guys, welcome back to my another mini vlog. ତ କାଲି ଆମେ ଉଆଁସ ଯାତ୍ରା ପାଲନ କଲୁ। ଇଟା ଦେଖି ପାରୁଥିବେ, ଇଟା ହଉଛେ ଆମର୍ ଫ୍ୟାମିଲିର ପିଦର ଘର୍, ଯେନ୍ନ ଆମର୍ ଫ୍ୟାମିଲିର ସବୁ ଯେତେ ବି ଡେଥ୍ ହେଇଛେ, ତାଙ୍କର୍ ନାଁରେ ଇଟା ପୂଜା କରାହେସି। ଆଉ ମୁଇଁ ତ ବେଶୀ କିଛି ନାଇଁ ଜାନେ, ବଟ୍ ମୁଇଁ ଜାନବାର୍ ଏତ୍କି, ଯେତେ ବି ଫ୍ୟାମିଲି ମେମ୍ବର ମାନଙ୍କର୍ ଡେଥ୍ ହେଇଛେ, ସେମାନକେ ଇନ ଡୁମା ଆନି କରି କରି ଇନ ସ୍ଥାପନ କରାହେଇଛେ। ଆଉ ତାଙ୍କେ ଇଟା ବର୍ଷେକେ ଥରେ ପୂଜା କରାହେସି। ଏ ମା। ହିରୋ ପିଲା ବାଲି ବସଲୁ ଆଜ ବହୁତ କହୁଛେ। ତ ଆପଣମାନଙ୍କର ଘରେ ନେ କେତେ ବଜାରେ ପୂଜା କରସନ୍? ଆମର୍ ଫ୍ୟାମିଲିରେ ତ ଆମେ ସନ୍ଧ୍ୟାରେ ଏକା ପୂଜା କରସୁଁ। ଆଉ ସେଟା ସବୁ ଫ୍ୟାମିଲି ଲୋକମାନେ ସବୁ ପଲେଇ ଆସୁନୁ। ଏଇଟା ହଉଛେ ମୋର୍ ଦାଦା, ଯେନ୍ଟା ମୋର୍ ବଡ଼ବାପା ତାଙ୍କର ବଡ଼ ପୁଅ। ଆଉ ଏଇଟା ହଉଛେ ସେ ବୁଢ଼ା ଦାଦା, ଯେନ୍ଟା କି ଆମର୍ ଗୁଡ଼ିର ଗୁଟେ ଶିରା ବି ଆଉ ପୂଜାରୀ ବି। ସେମାନେ ଏଇଟା ପୂଜା କରୁଛନ୍। ଆଉ ଏଇଟା ପୂଜା କରବାର ଷ୍ଟାର୍ଟ କଲେ। ଏଇଟା କୁକୁଡ଼ା ଯେ ଚାଉଳ ଠୁକଉଛନ୍। ଦେଖି ପାରୁଥିବେ, ଫ୍ୟାମିଲିର ସବୁ ଲୋକମାନେ ଜଣେ ଜଣେ କରି ନିଜର କୁକୁଡ଼ା ମାନକେ ଏଇଟା ଚାଉଳ ଠୁକଉଛନ୍। ବହୁତ ବଢ଼ିଆ ଲାଗ୍ସି ଏଇ ମୋମେଣ୍ଟଟା, ମୁଇଁ ବହୁତ ଏନ୍ଜୟ କରସି। ଆମେ ହସି ମଜାକରେ କେତେବେଲେ ପୂଜା ସରି ଯାଏସି ଆମେ ଜାଣି ନି ପାରୁଁ। ବହୁତ ଭଲ୍ ଲାଗ୍ସି ସବୁ ଫ୍ୟାମିଲି ମେମ୍ବର ମିଶିକରି ଇନ ପୂଜା କରବାର୍ ଲାଗି। ଇଟା ଦେଖୁନ୍, ସାଇଡରେ ଯେନ୍ ଠିଆ ଉଠିଛେ, ଏଇଟା ହଉଛେ ମୋର୍ ବଡ଼ ମା, ଯେନ୍ କି ସକାଳରୁ ଆଜି ଉପାସ ଅଛେ। ଆଉ ଉପାସରେ ସବୁ ପ୍ରସାଦ ମାନେ କ୍ଷୀରି ପୁରୀ ସବୁ ନିଜେ ବନେଇ କରି ଏଇଟା ଯେତେ ବି ଚିତା କଟା ହେଇଛେ, ସବୁ ସେ ନିଜେ କରିଛେ। ଦେନ୍ ଆମର୍ ଉଆଁସ ଯାତ୍ରାର ପୂଜା ସରିଗଲା। ଆଉ ଏଇଟା ଯେତେ ବି ଚଢ଼ାଲା ନଡ଼ିଆକେ ଚୋପା ହଉଛେ ଆର୍ ପ୍ରସାଦ କରି କରି ସବୁ ଫ୍ୟାମିଲିକେ ଦିଆ ହେବା। ତ ଫ୍ରେଣ୍ଡ, ଆଜିର୍ ମିନି ଭ୍ଲଗ ମୁଇଁ ଇନ ଏଣ୍ଡ କରୁଛେ। ଆଉ ଥରେ ଦେଖାମା ନେକ୍ସଟ ମିନି ଭ୍ଲଗରେ। ବାଏ।